ବହୁତ ଚାଷୀ ଭାଇମାନେ ଅପେକ୍ଷା କରିଥିଲେ ପିଏମ୍ କିଷାନଟା କେବେ ଆସ୍ବା ବୋଲିକରି। ଫାଇନାଲି ଡେଟ୍ ଆସିଯାଇଛେ ଆଜ୍ଞା। ପିଏମ୍ କିଷାନ ହେଲା 20 ନମ୍ବର କିସ୍ତି ଆପଣମାନକେ ଅଗଷ୍ଟ 2 ତାରିଖ ମିଲବା। ଆର୍ ମୁଇଁ ତମକେ ଇଟା ମିଛ୍ କଥା ନି କହେବାର୍ ଆଜ୍ଞା। ମୁଇଁ ମିଛ୍ କଥା କହିନା ଆପଣମାନକେ କେତେ ଦିନ ତକ୍ ମିଛ୍ କଥା କହିନା ଭିଡ଼ିଓ ମାନେ ବନାମି, ବୁଝଲେ କି ନି? ଆପଣମାନକେ ଯଦି ବି ମିଛ୍ ଲାଗୁଛେ ବେଲେ ଆପଣମାନକେ ପିଏମ୍ କିଷାନର ୱେବସାଇଟ୍ରେ ଚେକ୍ କରିକିନା ବତେଇ ଦଉଛେ। ଏବେ ଏବେ ନୋଟିସଟା ଆସ୍ଲା ପିଏମ୍ କିଷାନଟା ଅଗଷ୍ଟ 2ରେ ମିଲବା ବୋଲିକରି। ତ ଚାଲୁନ୍ ଦେଖମା ପିଏମ୍ କିଷାନର ୱେବସାଇଟ୍କେ ଯାଇକରି। ଦେଖୁନ୍ ଆଜ୍ଞା, ପହେଲା କରି ତ ଆପଣଙ୍କର ମୋବାଇଲରେ କ୍ରୋମ୍ ବ୍ରାଉଜରକେ ଯାଇକରି ନେ ପିଏମ୍ ଇଭେଣ୍ଟ ଲେଖବେ ଆଜ୍ଞା, ବୁଝଲେ କି ନି? ଯେନ୍ତା ପିଏମ୍ ଇଭେଣ୍ଟଟା ଲେଖିଦେବେ ନେ ଆପଣକେ ପେଜ୍ ଗୁଟେ ଓପନ୍ ହେଇଯିବା। ଇ ପିଏମ୍ ଇଭେଣ୍ଟ ନେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେଉଛନ୍ ଆଜ୍ଞା, ଦେଖୁନ୍, ଆପଣମାନେ ଏବେ ସାଙ୍ଗେ ସାଙ୍ଗେ ଯାଇକରି ଚେକ୍ କରୁନ୍, ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଇକରି ପିଏମ୍ ଇଭେଣ୍ଟ ଲେଖିକରି ନେ ଦେଖୁନ୍, ଆପଣକେ ଡାଇରେକ୍ଟ ଲେଖି ଦଉଛେ, "Transfer of 20th installment to more than 9.7 crore PM Kisan beneficiary." 9.7 crore ଲୋକେ ଦେବେ ଆଜ୍ଞା, ବୁଝଲେ କି ନି, ପିଏମ୍ କିଷାନଟା। ଏଟା ଦେଖିପାରୁଥିବେ, 2 ଅଗଷ୍ଟ 2025 ଲେଖା ହେଇଛେ। ଆପଣମାନକେ ଅଗଷ୍ଟ 2 ତାରିଖ ପିଏମ୍ କିଷାନଟା ମିଲବା। ଆର୍ 3 ଦିନ ଅଛେ ଆଜ୍ଞା, ବୁଝଲେ କି ନି? 3 ଦିନ 14 ଘଣ୍ଟା ଲେଖୁଛେ ଏଇନେ। ମୁଇଁ ରାତି ଭିଡ଼ିଓ ବନଉଛେ, ଏତେ ଲେଖୁଛେ। ଆପଣମାନେ ସକାଲେ ଭିଡ଼ିଓଟା ଦେଖିପାରବେ। ଆପଣମାନକେ 3 ଦିନ ଲେଖବା ଏଇନେ। ଆପଣମାନେ ଏବେ ସାଙ୍ଗେ ସାଙ୍ଗେ ଯୋଉନ୍ ଆପଣଙ୍କର ମୋବାଇଲରେ ଚେକ୍ କରୁନ୍, ପିଏମ୍ ଇଭେଣ୍ଟ ଲେଖିକରି ଆପଣଙ୍କର କ୍ରୋମ୍ ବ୍ରାଉଜରରେ ପିଏମ୍ ଇଭେଣ୍ଟ ଲେଖିଦଉନ୍, ଆପଣଙ୍କର ପିଏମ୍ କିଷାନ ଡେଟ୍ଟା ଆସିଯାଇଛେ। ଫାଇନାଲି ଆପଣମାନକେ ଅଗଷ୍ଟ 2 ତାରିଖ ପିଏମ୍ କିଷାନ ମିଲବା ଆଜ୍ଞା, ବୁଝଲେ କି ନି? ମୁଇଁ ଆପଣମାନକେ କେନ୍ସି ଫେକ୍ ନ୍ୟୁଜ୍ ନେଇ ଦେବାର୍ ଏଇଟା। ସେଥିର୍ଲାଗି ତ କହୁଛେ, ଆପଣମାନେ କ୍ରୋମ୍ ବ୍ରାଉଜରକେ ଯୋଉନ୍ ଆରୁ ପିଏମ୍ ଇଭେଣ୍ଟଟା ଲେଖୁନ୍ ଆର୍ ସର୍ଚ୍ଚ କରୁନ୍ ଆର୍ ଦେଖୁନ୍ ଆଜ୍ଞା, ନିଜେ ଆପଣଙ୍କର ଆଖିରେ ଦେଖୁନ୍ ଆର୍ ଆପଣମାନେ ବିଶ୍ୱାସ କରୁନ୍ ଆଜ୍ଞା, ବୁଝଲେ କି ନି? ପିଏମ୍ କିଷାନ ହଉଛେ ଆପଣମାନକେ ଅଗଷ୍ଟ 2 ତାରିଖ ମିଲବା ଆଜ୍ଞା, ବୁଝଲେ କି ନି? ଆପଣମାନକେ ଯଦି ବି ଭିଡ଼ିଓଟା ଭଲ୍ ଲାଗଲା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୋଟେ କରିଥିବେ ବେଲେ ଆମେ ଯେନ୍ତା ନୂଆ ନୂଆ ଭିଡ଼ିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖକେ ପହଞ୍ଚି ଯିବା ଆଜ୍ଞା, ବୁଝଲେ କି ନି? ଆପଣ ଏବେ ଯୋଉନ୍ ପିଏମ୍ ଇଭେଣ୍ଟ ଲେଖିକରି ଆପଣଙ୍କର ପିଏମ୍ କିଷାନ ଡେଟ୍ ଦେଖୁନ୍ ଆଜ୍ଞା।